ଆମେ ଇଟା ପହଞ୍ଚି ଯାଇଥିଲୁ ଆମର୍ 108 ଗାୟତ୍ରୀ ମହାଯଜ୍ଞ କୁଣ୍ଡ ଭିତରେ। ଆର୍ ଆମେ ଇଟା ବାହାରି ପଡ଼ିଥିଲୁ ଗାୟତ୍ରୀ ମହାଯଜ୍ଞ ଦେଖବାର୍ ଲାଗି। ଦେଖି ପାରୁଛନ୍, ସମସ୍ତେ ତ ଏଇଟା ବାହାରି ପଡ଼ିଥିଲୁ। ମୁଇଁ ଆର୍ ମୋର୍ ଭାଇ, ଆମେ ସବୁ ଫ୍ୟାମିଲି ସାରା ଏଇଟା ବାହାରି ପଡ଼ିଥିଲୁ ଯିବାର୍ ଲାଗି, ଦେଖି ପାରୁଛନ୍। ଆର୍ ଗଲା ବାଟରେ ନା ଗୋଟେ ଦିଦି ଘର ଘର ପଡ଼୍ସି ବେଲେ ସେମାନେ କହିଥିଲେ ଆମର୍ ଘର୍ ଦେଇକି ଯିବ ବୋଲିକି, ବେଲେ ଆମେ ଏଇଟା ପଲେଇ ଯାଇସୁଁ ତାଙ୍କର୍ ଘରକେ। ଆର୍ ଏଇଟା ଦେଖୁନ୍, ଗୋଟେ ବିଲେଇଟେ ଆସିଥିଲା, ଇଏ ହାଇଦ୍ରାବାଦରୁ ଆସିଥିଲା। ଇତାର୍ ନାଁ ହଉଛେ ବିହୁ। ଆର୍ ଇଟା ଦେଖବାର୍ ଲାଗି ବହୁତ ସୁନ୍ଦର ଥିଲା ବି, ଦେଖି ପାରୁଛନ୍। ଆର୍ ଆମେ ଏଇଟା ପଲେଇ ଯାଇସୁଁ 108 ମହାକୁଣ୍ଡକେ, ଦେଖି ପାରୁଛନ୍। ଆମେ ଗଲା ବେଲକେ ସବୁ ସରି ଯାଇଥିଲା, ଫେର୍ ବି ଆମେ ପହଞ୍ଚି ଯାଇସୁଁ। ଆର୍ ସବୁଠାରୁ ତ ମତେ ସୁନ୍ଦର ଲାଗ୍ସି ଇ ଜାଗାଟା। ଆର୍ ଦେଖୁନ୍ ତ କେତେ ସୁନ୍ଦର ଲାଗୁଥିଲା ଯେ, ଆର୍ ସବୁ ଖାଲି ଖାଲି ବି ଲାଗି ଯାଉଥିଲା, ସବୁ ସରି ଆସିଥିଲା ନ ବେଲେ। ଆର୍ ମହାଯଜ୍ଞ ତ 4ଟା ବେଲକେ ସବୁ ସରି ଯାଇଥିଲା ନ, ତଥାପି ବି ସବୁଆଡ଼େ ଭଲ୍ ଲାଗୁଥିଲା। ଆର୍ ଦେଖୁନ୍ ତ ଏଇଟା ସବୁ ହେଇଯାଇଥିଲା ନ। ସନ୍ଧ୍ୟା ବାଜି ଯାଇଥିଲା ନ ବେଲେ ଏଇଟା କମ୍ କମ୍ ଲୋକମାନେ ଦେଖା ଯାଉଥିଲେ। ଆର୍ ଦେଖୁନ୍, ମତେ ସବୁଠାରୁ ଏଇ ଜିନିଷଟା ବହୁତ ସୁନ୍ଦର ଲାଗିଥିଲା। ଏଇଟା ଧାନ ଉପରେ ସବୁ କଳସ ଯାକ ରଖା ହେଇଛି, ଦେଖି ପାରୁଛନ୍ ତ। ଆର୍ ଇ କୁଣ୍ଡରୁ ସବୁ ନେଇ ନେଇ ଯାଉଥିଲେ ଘରକେ, ଯେତେ ସବୁ ଯଜ୍ଞରେ ଲାଗିଥିଲା। ଆପଣମାନଙ୍କୁ ଜଣେଇବି ଯେ ଏଇଟା ଯେନ୍ ଗାଉଛନ୍ ନା, ଏମାନେ ଥିଲେ ଅନ୍ଧମାନେ। ଆପଣମାନଙ୍କୁ ଭିଡ଼ିଓଟା କେନ୍ତି ଲାଗଲା ଯେ ମତେ କମେଣ୍ଟ କରିକି କହିବେ। ରହିଲି, ଜୟ ଜଗନ୍ନାଥ।